ହ୍ୟାଲୋ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଉ ଆଜି ହଉଛେ ସୋମବାର, ଇଟା ବୈଶାଖ ମାସର 2 ନମ୍ବର ସୋମବାର ଏ। ତ ଦେଖୁନ୍, ଆଉ ଆଜିର୍ ଦିନଟା ଭଗବାନଙ୍କର ନୁ ହିଁ ମୁଇଁ ଷ୍ଟାର୍ଟ କରିଛେଁ। ଆଶା କରୁଛେଁ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ତ ମୋର୍ ଭିଡ଼ିଓ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବାଟା ନାଇଁ ଭୁଲବେ। ଦେଖୁନ୍, ନନ୍ଦଲାଲକେ ମୋର୍। ଦେଖୁନ୍, ଭଗବାନ ମାନେ କେତେ ସୁନ୍ଦର ଦିଶୁଛନ୍। ଫୁଲ୍ ପୁରା ବହୁତ ଫୁଟୁଛେ, ତ ପୁରା ମସ୍ତ ମଖଉଛେ। ଆଉ ଆଜି ସକାଲେ ଏଇଟା ମୋର୍ ତ ଉପାସ ଥିଲା, ଫିର୍ ବି ଏଇଟା ବନା ହେଇଥିଲା ସମସ୍ତଙ୍କର ଲାଗି। ତ ଏଇଟା ମୁଗ୍ ବରା ବନେଇଥିଲୁ ଆଉ ପୁରୀ ବନା ହେଇଥିଲା। ବାବୁର୍ ଲାଗି ଏଇଟା ଲଞ୍ଚ ବକ୍ସରେ ଏଇଟା ପୁରୀ ଦେଇଥିଲି ତାହାକେ। ଆଉ ଆସ୍ଲା କି ବାବୁ ଏଇଟା ଇ ଖାଇମି କହେଲା, ଫ୍ରେଞ୍ଚ ଫ୍ରାଏ ଖାଇମି କହେଲା, ତ ତାର୍ ଲାଗି ଏଇଟା ବନା ହେଇଥିଲା। ଦେଖୁନ୍, ଏନ୍ତା କରସି, କିଛି ଭାତ୍ କିଛି ନାଇଁ ଖାଏବାର୍ ଛୁଆମାନେ ଆଜକାଲି, କେନ୍ତା ଯେ ଖାଲି ଏନ୍ତା ଜିନିଷ୍ ମାନେ ଖାଉଛନ୍। ତ ଏଇଟା ଖାଇମି କହେଲା, ବନା ହେଇଥିଲା ତାର୍ ଲାଗି। ସସ୍ରେ ଏନ୍ତା ବନ ମା କହେଲା, ଏଇଟା ବନେଇ ଦେଇଥିଲି ତାର୍ ଲାଗି। ଆଉ ଆମର୍ ବାବୁକେ ଦେଖୁନ୍, ମୋର୍ ଭଞ୍ଜାକେ କେନ୍ତା ସୁନ୍ଦର ଦିଶୁଛେ। ଗୋଲୁକେ। ମୋର୍ ସୁନାକେ କାହାରିକର୍ ନଜର୍ ନାଇଁ ଲାଗୁ, ଦୁଇ ଜଣକୁ। ଆଉ ତାପରେ ଆମେ ଆଇସ୍କ୍ରିମ୍ ଖାଇଲୁଁ, ବାବୁର୍ ଲାଗି କୁଲଫି ବାଲା ଆନିଥିଲା, ତ ଏଇଟା ଆଇସ୍କ୍ରିମ୍ ଖାଉଥିଲା। ତ ଇ କୁଲଫି ବାଲା ଆଇସ୍କ୍ରିମ୍ କେନ୍ତା ଭଲ୍ ଲାଗ୍ସି ନା। ଆଘୁ ଗୁଟେ ସେ ଠିନ୍ ଠିନ୍ ଗାଡ଼ି ଥି ଆନନ୍, ସେ ଠେଲା ଗାଡ଼ି ବାଗିରଟା। ଇହାଦେ ତ ସବୁ ସରି ଯାଉଛି, ଆଉ ନାଇଁ ଆନବାର୍ ନ ପୁରା। ଏଇଟା କଦେଲ ଭଜା ହେଇଥିଲା ଆମର୍ ଲଞ୍ଚରେ, ଖଟା ହେଇଥିଲା, ଆଉ ଏଇଟା ଖଡ଼ା ଶାଗ ହେଇଥିଲା, ଆଉ ଡାଏଲ୍ ହେଇଥିଲା। ଆଉ ମୋର୍ ମାଇଁ ଏଇଟା ଆଲୁ ଭାଜୁଛନ୍, ଦେଖୁନ୍, ଆସିଥିଲେ ଯେ। ଆଲୁ ଭଜା ଇହାଦେ ଭଲ୍ ଲାଗ୍ବା, ରୁଟି ସାଙ୍ଗେ ବେଶୀ ଭଲ୍ ଲାଗ୍ସି ମତେ, ଭାତ୍ ଅପେକ୍ଷା ରୁଟି ପରଟା ସାଙ୍ଗେ ଭଲ୍ ଲାଗ୍ସି, ପଖାଲ୍ ସାଙ୍ଗେ ବି ଭଲ୍ ଲାଗ୍ସି। ଆଉ ସୋମବାରରେ ଏଇଟା ବୋଇଲେ ମୋର୍ ମାମୁର ବିହାଘର ଥିଲା, ମୁଇଁ ତ ଯାଇ ନା ପାରଲି, ଉପାସ କରିଥିଲି ଯେ। ବୋଇଲେ ଏଇଟା ମୋର୍ ସବୁଥିରୁ ସାନ୍ ମାମୁର ବିହାଘର ଥିଲା। ତ ଆପଣମାନେ ସମସ୍ତେ ଆଶୀର୍ବାଦ କରୁନ୍, ତାଙ୍କର ବୈବାହିକ ଜୀବନ ପୁରା ଖୁସିମୟ ହଉ, ଆଉ ସେମାନେ ଦୁଇ ଜଣ ବହୁତ ଖୁସ୍ ରହୁନ୍। ଆଉ ଏଇଟା 4 ବାଜଲା, ଆଉ ବାବୁ ଏଇଟା ଯାଉଥିଲା ତା ଡାନ୍ସ କ୍ଲାସ୍। ଏଇଟା ଦେଖୁନ୍ ମୋର୍ ସ୍କୁଲ, ମୁଇଁ ଇନୁ ହିଁ ପଢ଼ିଛେଁ। ଆଉ ଯାଉଥିଲୁ ଏଇଟା ଦୁଇ ମା ପୁଅ ଚାଲି ଚାଲି। ମୁଁ ନାଇଁ ଜାନି 4 ବଜେ କ୍ଲାସ୍ ହଉଥିଲା, ଏଇ ବହୁତ ଦିନ ହେଲାନ ନାଇଁ ଯାଉଥାଇ, ପୁରା 2 ହପ୍ତା ହେଇଥିଲାନ ନାଇଁ ଯାଇଥାଇ, ତ ଚେଞ୍ଜ କରିଦେଇଥିଲି, 4:30କେ କରିଦେଇଛନ୍ ଖରାର୍ ଲାଗି। ଆଉ ଏଇଟା ଦେଖୁନ୍ ବାବୁ କେନ୍ତା ଡାନ୍ସ କରୁଛେ। କାଁ କରବି, ଯଦି ସାଉଣ୍ଡ ଦେବେ ବୋଇଲେ କପିରାଇଟ୍ ହେଇଯାଏସି କିନି, ବୋଇଲେ ମୁଇଁ ସୋଜିଟା ଭଏସ୍ ଓଭର୍ କରିଦଉଛେଁ, ଆଉ ଟିକେ ଆପଣମାନେ ବୁଝବେ। ଆଉ ବଲରାମ ଦେବ କ୍ଲବ୍ ଅଛି କିନି, ବୋଇଲେ ହେନୁ ଡାନ୍ସ କ୍ଲାସ୍ କରସି ପାଖେ। ଦିନେ ଗଲେ 4 ଦିନ ନାଇଁ, ଏନ୍ତା କରୁଛେ, ଯେନ୍କି ବି ଯାଉଛି। କାଁ କରବି, ନାହେଲେ ଆଉ ଟିକେ ତାର୍ ଡାନ୍ସରେ ବହୁତ ଇଚ୍ଛା ଅଛି, ହେଥିର୍ଲାଗି ଦେଇଛେଁ। ଦେଖୁନ୍ କେନ୍ତା ଦିନେ ଯାଇଛି ଏଇଟା, ଛୁଆମାନଙ୍କର ପୁରା ପରଫେକ୍ଟ ହେଇଗଲେନ। ଆଉ ସେ ଦେଖି ଦେଖି କେନ୍ତା ବଢ଼ିଆ ଡାନ୍ସ କରିଛେ ଯେ ଦେଖୁନ୍। ତ ମୋର୍ ବାବୁର୍ ଭିଡିଓ କେନ୍ତା ଲାଗୁଛେ, କମେଣ୍ଟ ମାଧ୍ୟମରେ କହେବେ। ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଆଉ ଟିକେ ବାବୁର ଡାନ୍ସ ଦେଖୁନ୍ ଭଲସେ। ଦେଖୁନ୍, ପୁରା ଏନ୍ଜୟ କଲେ। ମୁଇଁ ଆଶା କରୁଛେଁ ବହୁତ ଏନ୍ଜୟ କଲେ ତାର୍ ଡାନ୍ସକେ। ଆଉ ଆଜିର ଆମର୍ ଡିନର୍ରେ ହେଇଥିଲା, ଏଇଟା ହେଇଥିଲା ଆମର୍ ବୁଟ୍ ଦାଏଲ୍ର ଚଟନି ନାଇକେ, ଏଇଟା ହେଇଥିଲା। ଆଉ ଖଟା ଟମାଟର ଚଟନି ଆଉ ଚକେଲ୍ ହେଇଥିଲା। ଆଉ ଇ ପିଠା ବି ବନେଇଥିଲେ ବାବୁର୍ ଲାଗି। ଆଉ ଆମର୍ ବାବୁକେ ଦେଖୁନ୍ କେନ୍ତା ଖେଲୁଛେ ଯେ, ଶୁଇବାର୍ ନାଇଁ। ହସି ବେଲେ ପୁରା ମସ୍ତ ହସୁଥିସି। ଆଉ ବହୁତ ଦିନ ହେଲାନ ମୁଇଁ ଲଙ୍ଗ୍ ଭିଡିଓ ନାଇଁ ଦେଇଥାଇ, ତ ଆଶା କରୁଛେଁ ଭଲ୍ ଲାଗ୍ବା। ରଖୁଛେଁ, ଗୁଡ୍ ନାଇଟ୍, ବାଏ।